ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, ସମସ୍ତଙ୍କେ ରାଧେ ରାଧେ, ଜୟ ମା ସମଲେଇ। ତ ଚଲୁନ୍ ଆଜିର୍ ଭିଡିଓ ଷ୍ଟାର୍ଟ କର୍ମା। ଆଉ ଦେଖ, ଇନେ ମୁଇଁ ଆଲୁ କାଟିକିନା ଏଇଟା ଧୁଇ ଧୁଆ କିନା ରେଡି କର୍ଲିନ। ଆଉ ଦୁଇ ତିନ୍ ଥର୍ ଧୁଇ ଦେଇଛେଁ ଆଲୁ। ଆଉ କିନି ଏଖେନ୍ ଛୋଟ୍ ଛୋଟ୍ ଆଲୁ ଏ, କାଟ୍ବ ବୋଲେ ଟାଇମ୍ ଲାଗ୍ସି ଟିକେ। ତ ଏବେ ଖୁବ୍ ଟିକେ କାଟି ଦେଇଛେଁ। ଆଉ ଏଇଟା କାଁଜେ କି ବାସି ବି ଖାଏମେ, ଆଉ ଥିଲେ 12 ବଜେ ବି ଖାଇ ହେବା କହେଲି। ଆଉ ମୁଇଁ ଖୁବ୍ ଟିକେ କାଟିଦେଲି। ଆଉ ଏଇଟା ଦେଖ, ଧୁଇ ଦଉଛେଁ। ଆଉ ଏଥିରେ ବେସର ଟିକେ ଦେଇକିରା ଭଜା କରିଦେବି। ଆଉ ବାସି ଏଖେନ୍ ଖରା ଦିନ୍ ପଲେଇ ଆଇଲାନ, ବାସି ଖାଏମେ ତ ଭଲ୍ ଲାଗ୍ସି ନେ ବାସି ବି ଖାଇକା ଯେ। କାହା କାହାକେ ଭଲ୍ ଲାଗ୍ସି କମେଣ୍ଟରେ ବତାବ। ବାସିରେ ଆଲୁ ଭଜା କିନେ ବିଲାତି ଟିକେ ପୋଡ଼ିକିନା ଖାଏବ, ଭଲ୍ ଲାଗ୍ସି। ତ ଦେଖ, ଏନେ ଆଲୁ ଅଛେ, ଛୋଟ୍ ଛୋଟ୍ ଆଲୁ ଗୁରା କେତେ କାଁ କରବ? ତ ବେଶୀ ଛୋଟ୍ ଛୋଟ୍ ହେଲା, ତ ଏଥିଲାଗି ଟିକେ କାଟି କୁଟା ନେଲି, ବାସି ଖାଏବାର୍ ଲାଗି ଏଇଟା ବନେଇଦେବି, ଭଜା କରିଦେବି। ଆଉ ଦେଖ, ଧୁଇ ଧୁଆ ଦେଇଛେଁ। ଏନେ କିନି ବେସର ଟିକେ ବି କରିଛେଁ, ବେସର ଟିକେ ଦେଇକିରା କରବି। ହେନ୍ତା ରାନ୍ଧିଲେ ନା ଭଲ୍ ଲାଗ୍ସି। ତ ହଲ୍ଦି ହୁଲ୍ଦା ସବୁ ମିକ୍ସ କରିଦେମା, ତାପରେ ଏନ୍ତା ରାନ୍ଧିଦେମା। ତ କିଏ କିଏ କେନ୍ତା ରାନ୍ଧସ, ସଭେ ତ ରାନ୍ଧସ, ଲେକିନ୍ ସବକେ ରନ୍ଧା ଅଲଗା ଅଲଗା। ତ ମୁଇଁ ଏନ୍ତା ରାନ୍ଧି ଦେଖୁଛେଁ। ତ ଭଲ୍ ଲାଗଲେ ଲାଇକ୍ କମେଣ୍ଟ କରିଦେବ, ଆଉ ଚ୍ୟାନେଲ୍କେ ନୂଆ ଅଛ ବୋଲେ ସବସ୍କ୍ରାଇବ୍ କରିଦେବ। ତ ଦେଖ, ଏନେ ବେସର ଟିକେ ଦେଇଦେଲି, ଆଉ ତାରପରେ ଏଖେନ୍ ଭଜା କରିଦେବି। ତ ହିଆଡ଼େ କାମ୍ କାଁ କାଁ କରୁଛନ୍, ଚାଲିଛେ। ତ ବାସି ଖାଇବି କହେଲେ, ବାସି ଟିକେ ଖାଇବ ବେଲେ କାମ୍ ବୁତା କରୁଥିବ, ଠିକ୍ ଲାଗ୍ସି। ତ ଏନେ ଦେଖ, ତରକାରୀ ମସଲା ଟିକେ ବି ଦେଇଦେବି ମୁଇଁ। ତ ଏଖେନ୍ ଖରା ଦିନ୍ ବି ପଲେଇ ଆଇଲାନ କହ, କାମ୍ ବୁତା ଚାଲିଛେ। ଆଉ ଆମର୍ ବାରିର୍ କାମ୍ ତ ନିହା ସରେ, ବହୁତ୍ ବାକି ଅଛେ ନ। ଫେର୍ ନୂଆ ନୂଆ ଜଗାବାର୍ ଲାଗି ଅଛେ। ଆଲୁ ବି କୁଡ଼ି ନି ସାରୁ, ଅଧା ଅଛେ ନ, ଅଧା ଆଲୁ ବି ଭଲ୍ ନି ହେଲା। ତ ହେଟା କୁଡ଼ି କୁଡ଼ା ସାରି ଦେଲେନ। ତ ଦେଖ, ଏନେ ଫେର୍ ଏଟାକେ ମିକ୍ସ କରିଦେମା ଆଉ ତାରପରେ ଭଜା କରିଦେମା। ଜଲ୍ଦି ବନେଇ ଦେସି, ଫେର୍ ଆସିଲେ ତନ୍ଦରମେ, କାଁଜେ କି ଭଜାଟା ଟିକେ ଆଲୁଟେ ସିଝବାର୍ ଲାଗି ଲେଟ୍ ଲାଗ୍ବା। ତ ଏନେ ଦେଖ, ମୁଇଁ ଜଲ୍ଦି ଯେ ସାନି ସୁନା ଦେଲି ଆଉ ତେଲ୍ ବି ଗରମ୍ କରି ନେଇଛେଁ, ଭାଜିଦେବି। ତାରପରେ ଗଧା ବୁଡ଼ା ବି ନିଆ କରେ, ଗାଧି ବୁଡ଼ି ଆସିକରି ଫେର୍ ଖାନା ବନାବାର୍ ଅଛେ। ଏନ୍ତା ଘାଏ ଘାଏ କାମ୍ ପଡ଼ିଯିସି ନେ, କେନ୍ସିଟା ପୁରା ହଏନି, ହରବର୍ ହରବର୍ କରବ। ତ ଦେଖ, ଏଟା ବି ରେଡି ହେଇଗଲାନ। ଯେନ୍ ଦିନ କାମ୍ ପଡ଼ଲେ ଗୁହେର୍ କାମ୍ ହେଇଯିସି, କେନ୍ଟା କରବି, କେନ୍ଟା ନି ଲେଖେ ଲାଗ୍ସି, ଆଉ କେନ୍ କେନ୍ ଦିନ ଯେ କାମ୍ ବି ନି ଥାଏ। ତ ଏଖେନ୍ ଆମର୍ ବାରିର୍ କାମ୍ ଚାଲିଛେ, ଆଲୁ କୁଡ଼ି ନି ସାରବାର୍, ନି ଜଗାବା ଯାକର ଏଖେନ୍ କାମ୍ ନି ସରେନ। ଦେଖ, ଏନେ ମୋର୍ ତେଲ୍ ବି ଗରମ୍ ହେଇଗଲା, ତ ଏଟାକେ ଭଜାକେ ଦେଇଦେମା। ଆଉ ଦେଖ, ଦେଇ ଦୁଆ କିରା କିନି ଘାଣ୍ଟି ଘୁଣ୍ଟା କରି ଉତରେଇ ଦେବି। ତ ଆଉ ଆମର୍ ଇଆଡ଼େ ସେ ଘରର୍ ପଟା ପୁଟି ଚିରଛନ୍, ହେଥିର୍ କାମ୍ ବି ଅଛେ, ତ ସେଗୁରାକେ ବି ଇଟା ବାସି ଦେବାର୍ ଲାଗି ଅଛେ। ସେଥିର୍ଲାଗି ମୁଇଁ ଆଲୁ ଭଜା କରିଦଉଛେଁ, ଖାଇମେ ସେଗୁରା ବି, ଆଉ ତାଙ୍କର୍ କାମ୍ କର୍ମେ। ସମସ୍ତେ ଖାଇ ଖୁଆ କିରା କାମ୍ ଷ୍ଟାର୍ଟ କର୍ମେ। ସେଥିର୍ଲାଗି ମୁଇଁ ଏନେ ଭଜା ବନେଇଦେଲି ନା, ଭଜା ରେଡି ହେଇଗଲା। ତ ମୋର୍ ଭିଡିଓଟା ଭଲ୍ ଲାଗଲେ ଆଉ ଥରେ ଲାଇକ୍ଟେ କରିଦେବ। ଆଉ ବାଏ ବାଏ ସମସ୍ତଙ୍କେ। ତ ଦେଖ, ଭଜା ବି ରେଡି ହେଇଗଲାନେ। ଆର୍ ନିନି ସିଆଡ଼େ ଖେଲୁଛେ, ତାର୍ ଲାଗି ବି ନାସ୍ତା ଟିକେ ବି ବନେଇକେ ଲାଗ୍ବା।